ଦେଖୁଛ ତ କେନ୍ତା ବନଉଛନ୍ ଇନ ହାଣି କୁଣ୍ଡଲା ମାନେ। ହେ ଗାଇସ୍, ଦେଖ, ଇଟା ଆମେ ଯାଉଛୁଁ ଧନେର। ଇଟା ଆମେ ଯାଉଛୁଁ ଗୁଟେ କାମ୍ ନେ। ଆମେ ଘରରୁ ଏବେ ଜଷ୍ଟ ବାହାରିଛୁଁ। ବୋବାର ବି ଦେଖ, ବୋବାର ବି ଚଲିଛେ ଦେଖ। ଆମେ ଯାଉଛୁଁ ଧନେର, ଇଟା ବୁଡ଼ା କୁଣ୍ଡଲା ଆନି। ଦେଖା ମୁଁ ଚାଲ, କେଥିର୍ ଲାଗି ଆମେ ବୁଡ଼ା କୁଣ୍ଡଲା ଆନିଛୁ ଯେ। ଚାଲ ଦେଖୁଛୁ ଧନେର। ହେ ଗାଇସ୍, ଆମେ ଧନେର ଗାଁ ପହଞ୍ଚି ଗଲୁ ନା, ଇଟା ବୋବାର ମୁଇଁ କରି। ଏବେ ଆମେ କୁମାର ଘର ଡବରା ମୁଁ କେନେ ବସିଛି। ଆମର ଗାଁ ନେ ତ କୁମାର ବନ ନେଇ ନା, ତ ଧନେର ଗାଁ ଆମକେ ଆସବାର ପଡ଼ସି, ଯେନ୍ଟା କି ଆମର ଗାଁ ନୁ 3-4 କିଲୋମିଟର, 5 କିଲୋମିଟର ଆସୁ ଆମେ। ଆରୁ ଇନ ଯାହା ବି ବିହା ବର୍ତନ ଲାଗି, ଯାହା ବି ବୁଣା କୁଣ୍ଡା ପୂଜା ପାଠ ଲାଗି ମିଲସି, ଆମେ ଧନେର ଗାଁରୁ ଆଗା ନେସୁଁ। କି ଅର୍ଡର କରିଦେଲେ ପୁନି ଆମକେ ନେଇ ଦେସନ୍ ଗାଁକେ। ଆମର ଗାଁରେ ଯିଏ ବି ବିହା କରସି ନିକେ, ଆମର ଗାଁନୁ ନେସନ୍। ହେଥିର୍ ଲାଗି ଆମେ ପହଞ୍ଚି ଗଲୁ ନା, ଦେଖ ଧନେର ଗାଁ ଇଟା। ପହଞ୍ଚି ଏବେ ଭଣା କୁଲା କୁମାର ଘର ଏବେ ଆମେ ଡବରାମୁ, ଆର୍ ତା ପଛେ ଚାଲ। ଦେଖ, ଆମେ କ୍ଲବ୍ ଘର ପାଖେ, ଧନେର ଗାଁ କ୍ଲବ୍ ଘର ପାଖେ ଯିମୁ, ତା ପଛେ ଲେଫ୍ଟ ସାଇଡ୍ ଯିମୁ, ଲେଫ୍ଟ ସାଇଡ୍ ପହଞ୍ଚି ଗଲୁ ଆମେ। ଏଇଟା ଧନେର ଗାଁ, ଏଇଟା କୁମାରପଡ଼ା ଯାଉଛୁ ଆମେ। ଧନେର ଗାଁ ରଣାପଡ଼ା ଖେଡ଼ି ଗଲୁ ନା, ଏଇଟା ବାବୁ ନାନୀ ମାନେ ଦେଖ ଗାଧୁଛନ୍, ଦେଖ ହାଣି କୁଣ୍ଡଲି ମାନେ ରଖିଛନ୍। ଦେଖ, ପହଞ୍ଚି ଗଲୁ ନା ଆମେ କୁମାରପଡ଼ା। ହେ ଦୁଇଟା ନୁ ନା, ହେ ଦୁଇଟା। ହେ ଦୁଇଟା। ହେ ଦୁଇଟା ନୁ। ଏଇଟା ଗୋଟେ ଧରମା। ହଇ। ଏଇଟା ଧରମା। ନାଇଁ, ଏଇଟା ତିନିଟା କେ କେଁ? 30 30 ଦେମୁ ନା। 40 ଲଗା ହବ ଗୁରୁ। ହଁ, ହଁ, ଠିକ୍ ଅଛି। ଆମେ ବଣା କୁଣ୍ଡଲା ଘିନଲୁ ନା, ଏଇଟା ଜୁଚି ନା ବୋବାର ଭିତରେ ଏଇଟା କୁମାରପଡ଼ା ଦେଖ। ଏବେ ବାବୁ ମାନେ ଗାଧୁଛନ୍, ଧରଲୁ ନା। ଆମର ବାଇକ୍ କେତେ ଇନ ଅଛେ, ରାସ୍ତା ରଖିଛେ। ଚାଲ ତ, କେନ୍ତା ବନଉଛନ୍ ଯେ ତମକେ ଟିକେ ଦେଖଉଛେ, ଚାଲ। ଦେଖ, ଏନ୍ତା ବନାସନ୍। ଦେଖୁଛ ତ କେନ୍ତା ବନଉଛନ୍ ଇନ ହାଣି କୁଣ୍ଡଲା ମାନେ, ଆମର ଧନେର ଗାଁନେ ବନାସନ୍। ଦେଖ, ଆସୁଛି ନା ଦେଖ, ଏବେ ମାଟିର ଇଟା ହୋ ପାତ୍ର, ମାଟିର ପାତ୍ର ଧରିକି ଆସିଲେ ନା। ଆମେ ଏଇଟା ଯୋଉ ରାସ୍ତାନେ ଅଛେ ଆରୁ ଏଇଟା ଆମର ନସରେ କାମ ହେବା, ଦେଖାବି ନେକ୍ସଟ ଭିଡ଼ିଓରେ।